ଯିହୁଦା ବି ଭାବୁଥିଲା ମତେ ପ୍ରଭୁ ଡାକିଛନ୍, ଆଉ ମୁଇଁ ଯାଣା ବି କଲେ ସେ ମତେ ଲାଷ୍ଟ ମୋମେଣ୍ଟରେ, ଆରେ ମଲା ଲୋକକେ ଜିଉଁଛେ ବେଲେ ମୁଇଁ ପାପ କଲେ କାଣା ନାଇଁ ଛାଡ଼ନ୍ ଭାଏଲ କହୁଥିବା କି ନି? ସିଓର ଭାବିଥିବା। ଯିହୁଦାର ଆଗରେ ବି ମଲା ଲୋକମାନେ ବି ଉଠିଛନ୍। କାରଣ ଯେତେବେଲେ ଲାଜାରକେ ଉଠା ଯାଇଥିଲା, ସେତେବେଲେ ସେ ବି ଥିବା, ହଁ କି ନି? ହାଲେଲୁୟା। ଆଜ୍ ବି ତୁମେ ନାଇଁ ଭାବ, ମୁଇଁ ପ୍ରଭୁ ଠାନକେ ଆସି ଯାଇଛେ ମାନେ ପ୍ରଭୁ ଉଦ୍ଧାର କରବେ। ପ୍ରଭୁ କାହାକେ ଯତନ କରସନ୍? ଯେ ଫଲ ଫଲସି। ଗୁଟେ ଗଛ୍‌କେ ଯଦି ବଢ଼ମି ବୋଲି ନାଇଁ ଭାବେ, ସେ ଗଛ୍‌କେ କେଭେ ବି ତୁମେ ଯତନ ନାଇଁ କର। ହାଲେଲୁୟା, ହାଲେଲୁୟା। ଆଉ ଦେଖ, ପ୍ରାୟ ଦେଖବ ଇ ଦୁନିଆରେ ଅନେକ ବିଶ୍ୱାସୀ ଅଛନ୍, ଯେନ୍ ମାନେ କି ବାଇବେଲ ବି ପଢ଼ସନ୍, ପ୍ରାର୍ଥନା ବି କରସନ୍, ଚର୍ଚ୍ଚ ବି ଆଏସନ୍, ଫାଷ୍ଟିଂ ବି କରସନ୍, ଲେକିନ୍ ଦେଖବ ସେମାନଙ୍କର ଭିତରେ ଦୁଃଖ ବି ଥିସି, ସମସ୍ୟା ବି ଥିସି, ଅଭାବ ବି ଥିସି, ରୋଗ ବି ଥିସି।